ଚାଲୁନ୍ ଆଜି ବନାମା ବାଦାମ ପକୋଡ଼ା, ଯେନ୍ଟା ଆମେ ବୋଲସୁଁ ମୁମଫଲିର ପକୋଡ଼ା। ବଢ଼ିଆ ଲାଗ୍ସି, ଚଟପଟା ଲାଗ୍ସି। ତ ବନାମା ଚାଲୁନ୍। ପହେଲା ମୁମଫଲିକେ ଟିକେ ଭଲସେ ଧୁଇଦେମା। ତ ଧୁଇ ହେଇଗଲା ପରେ ସେଟାକେ ଆମେ 5 ମିନିଟ୍ ତକ୍ ବୁତରେଇ ଦେଇଥିମା। ବୁତରି ଗଲା ପରେ ଫେର୍ ଆର୍ ଥରେ ଧୁଇଦେମା। ତ ଭଲସେ ଧୁଇ ଦେଲା ପରେ ତାରପରେ ଆମେ ଇନ ନୁନ୍, ହଲ୍ଦି, ବେସନ୍, କର୍ନ ପାଉଡର, ଗରମ ମସଲା ଆଉ ଚାଟ୍ ମସଲା, ଲେମ୍ବୁ ଟିକେ ଦେଇଦେମା। ତ ମୁଇଁ ଇନ କର୍ନ ପାଉଡର ଦଉଛେଁ, ଯେନ୍ମାନେ ଚାହେଲେ ଚଉଲ୍ ଗୁଣ୍ଡ ଦେଇକରି ବି ବନେଇ ପାରବେ। ମ୍ୟାଗି ମସଲା ଗୁଟେ ଦେଇଦେଲେ ଆର୍ ଟିକେ ବଢ଼ିଆ ସ୍ୱାଦ୍ ଲାଗ୍ସି। ତ ଇଟା ଭଲସେ ଘାଣ୍ଟି ଘୁଣ୍ଟା ଦେବେ। ଆଉ ଚଉଲ୍ ଗୁଣ୍ଡ ଦେଇକରି ଯଦି ବନଉଛନ୍ ବେଲେ ବି ବଢ଼ିଆ କ୍ରିସ୍ପି ହେସି। ତ ତେଲ୍ ଗରମ ହେଲା ପରେ ତାରପରେ ଆମେ ପକେଇଦେମା। ତାରପରେ ଯେନ୍ତା ଟିକେ ନି ମିଶବାନ ବୋଲି ଚାମଚରେ ଟିକେ ଟିକେ ଆମେ ଅଲଗା କରିଦେମା। ଯେନ୍ତା କ୍ରିସ୍ପି ହେଇଯିବା ସେନ୍ତା ଆମେ କାଢ଼ିଦେମା। ସେତାର୍ ଉପରେ ଆର୍ ଟିକେ ଚାଟ୍ ମସଲା, ମିର୍ଚା ଗୁଣ୍ଡ ଦେଇଦେମା। ତ ହେଇଗଲା ଆମର୍। କେନ୍ତା ଲାଗଲା? ଭଲ୍ ଲାଗଲା ବୋଲେ କମେଣ୍ଟ କରବେ, ଭଲ୍ ଲାଗଲା।